ତ ଫେର୍ ଥରେ ଆମର୍ ସମ୍ବଲପୁରୀ ଜ୍ଞାନ ଚ୍ୟାନେଲ୍‌କେ ସ୍ୱାଗତ। ତ ଯେନ୍ତା କି ତମେ ଦେଖିପାରୁଥିବ, ଇ ମୁଦ୍ରା ଲୋନ୍ କେନ୍ତା କରି ମିଲବା, ତମକୁ ଉପରେ ମିଲି ଯାଇଥିବା, ଯେନ୍ଟା କି ଥମ୍ବନେଲ୍ କହେସନ୍, ଯେନ୍ ଫଟୋ ଦେଖିକରି ଆଇଥିବ। ତ ଦେଖ, କେନ୍ତା କରି ମିଲବା ତମକୁ। ଇଥିନ୍ ଅନଲାଇନ୍ କଲେ, ଅନଲାଇନ୍‌ରେ କିଛି ତାର୍ ସାଇଟ୍ ହିଁ ନୁହେଁ ଚଲେ। ତମକୁ ଯେନ୍ ଫେକ୍ ଭିଡ଼ିଓ ମାନେ ମିଲୁଛେ, ସାଇଟ୍ ଚଲୁଛେ, ସେଟା ଫେକ୍ ଭିଡ଼ିଓ ମାନେ। ତମକୁ ସାଇଟ୍ ହିଁ ନୁହେଁ ଚଲେ, ଟୋଟାଲି ସାଇଟ୍ ହିଁ ନୁହେଁ ଚଲେ। ତମେ କରବ ଏଖେନ୍, ତମର୍ ଏରର୍ ଆସିଯିବା ୟା ଫେର୍ not eligible ଲେଖିଦେବା କିଛି ହେନ୍ତା, ତମର୍ ଲାଗି ନୁହେଁ ଇଟା ବଲବା। ତ ହେନ୍ତା କିଛି ଅନଲାଇନ୍‌ରେ ନି କର, ତମେ ବ୍ୟାଙ୍କ ଯ ସିଧା, ବ୍ୟାଙ୍କ ନେ ହଉଛେ, ବ୍ୟାଙ୍କ ନୁ ସିଧା କରବ, କିଛି ଫର୍ମ ଭରି ଲାଗବା ଆଉ ତମକୁ ଇ ମୁଦ୍ରା ଲୋନ୍ ମିଲିଯିବା ବହୁତ ଇଜିରେ। ଆଉ ଇନେ ଟାଇମ୍ ୱେଷ୍ଟ ନି କର ସବୁ ଅନଲାଇନ୍‌ରେ। ତମର୍ ଅନଲାଇନ୍‌ରେ ଯଦି କ୍ୟାନସେଲ୍ ହେଇଗଲା, ତମେ ବ୍ୟାଙ୍କ ଯିବ ହେଲେ ବ୍ୟାଙ୍କରେ ବି ତମର୍ କ୍ୟାନସେଲ୍ ହେଇଯିବା, କିଛି ମିଲି ନି ପାରେ ତମକୁ। ତ ଅନଲାଇନ୍‌ରେ କିଛି ନି ଦିଅ। କାହାର କାହାର OTP ନି ଆବାର୍, କାହାର କାହାର ପାସୱାର୍ଡ଼ ଦେଲେ ପାସୱାର୍ଡ଼ ନି ନେବାର୍, ଏନ୍ତା ପ୍ରୋବ୍ଲେମ୍ ମାନେ ହଉଛେ। ତ ତମେ ଅନଲାଇନ୍‌ରେ ଯେତେ ୟୁଟ୍ୟୁବ୍‌ରେ ଯେତେ ଭିଡ଼ିଓ ଦେଖୁଛ, ସେଥିନ୍ ଯେତେ ଫେକ୍ ମାନେ ବତେଇ ଦଉଛନ୍। ହେଟା କେବେ ଗୁଟେ କିଏ କରିଥିଲା, ସେଟାକେ ଏଡ଼ିଟ୍ ଏଡ଼ିଟ୍ ମାରି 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 ଚଲାନ ବୋଲିକରି ସେମାନେ ଭ୍ୟୁ ପାଇବାର୍ ଲାଗି କରୁଛନ୍। ତ ନାଇଁ, ଟାଇମ୍ ୱେଷ୍ଟ ନି କର। ତମେ ଯଦି ତମକୁ ଲୋନ୍ ଦରକାର ବେଲେ ମୁଇଁ ଆଉ ଗୁଟେ ଭିଡ଼ିଓ ବି ଅପଲୋଡ଼ କରିଦେଇଛେଁ ମୋର୍ ଚ୍ୟାନେଲ୍‌ରେ, ଦେଖିପାରବ। 2000 ଟଙ୍କା ସାଙ୍ଗେ ସାଙ୍ଗେ ମିଲବା। ଆଉ ପାରୁଛ ବେଲେ ତମେ ବ୍ୟାଙ୍କ ଯାଇକରି ଇ ମୁଦ୍ରା ଲୋନ୍ ନେଇପାରବ। ହେନେ କିଛି ନି, ଫର୍ମ ଗୁଟେ ଭରବାର୍‌କେ ପଡ଼ବା ତମକୁ, ଜଷ୍ଟ ଛୋଟ ଫର୍ମଟେ, ସେନୁ କରି ତମକୁ ମିଲିଯିବା। ତ ହେତ୍କି ନ ପ୍ରୋସେସ୍ ଏ। ତମେ ବ୍ୟାଙ୍କ ଯିବ, ବ୍ୟାଙ୍କ ନେ ଯିବ ବେଲେ ଯାହାକେ ହେଲେ ପଚରାବ, ବ୍ୟାଙ୍କ ମ୍ୟାନେଜର୍ ନିକେ ଯାଇକରି ବୁଝବ, ନାଇଁ ହେଲେ ଯିଏ ବି ତମକୁ ସବୁ କିଛି ବୁଝେଇଦେବା ଆଉ ଫର୍ମଟେ ଦେବା, ଫର୍ମଟେ ଭରବ, ଫଟୋ ଫୁଟା ଲାଗ୍‌ବା। ତ କିଛି ଯଦି ତମକୁ ପ୍ରୋବ୍ଲେମ୍ ହଉଛେ ତ ମତେ କମେଣ୍ଟ କରବ କି ମୁଇଁ ବ୍ୟାଙ୍କ ଯାଇକରି କେନ୍ତା ଭରବାର୍ ଅଛେ ଫର୍ମ ଆନବି, କେନ୍ତା ଭରବାର୍ ଅଛେ ଫର୍ମ, ସବୁ ବତେଇଦେବି ଭିଡ଼ିଓରେ। ତ ଭିଡ଼ିଓ ଏନ୍ତା ଦେଖବାର୍ ଲାଗି ତମେ ମତେ କମେଣ୍ଟ କର କି ଯାଉଁ ଆଉ ସେନୁ ବ୍ୟାଙ୍କ ନୁ ଟିକେ ଭରି କରି ଆନୁ, ଆମେ ଟିକେ ନି ଜାନବାର୍ ବଲବ। ତ ହେତ୍କି ନ ପ୍ରୋସେସ୍ ଏ। ତ ଆଉ କିଛି ନି କହେବାର୍ ଲାଗି। ଭିଡ଼ିଓ ଭଲ୍ ଲାଗଲା ହେଲେ ସବସ୍କ୍ରାଇବ୍ କରବ, ଟିକେ ସେୟାର କରବ ବହୁତ ମାତ୍ରାରେ। ଆଉ ଗୁଟେ ଭିଡ଼ିଓ ଅଛେ ଆମର୍ ଚ୍ୟାନେଲ୍ ତିନ୍, ଯେନ୍ଟା କି ଲୋନ୍ ବାବଦରେ, ତ ସେଟା ଯାଇକରି ଦେଖ ଆଉ ପ୍ଲିଜ୍ ଟିକେ ସପୋର୍ଟ କରବ। ଆଉ ଆଜିର୍ ଲାଗି ଏତ୍କି ନ। ଭିଡ଼ିଓ ଭଲ୍ ଲାଗଲା ହେଲେ ସେୟାର କରବ, ଆଉ ଭିଡ଼ିଓ ଅଛେ ଆମର୍ ଚ୍ୟାନେଲ୍‌ରେ, ଦେଖିପାରବ, ଭଲ୍ ଭଲ୍ ଭିଡ଼ିଓ ମାନେ ଅଛେ। ଆଉ ଏନ୍ତା ଟେକ୍ ରିଲେଟେଡ୍ ଭିଡ଼ିଓ ପାଇବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଆଉ ଜାଦା ସେ ଜାଦା ଟିକେ ସେୟାର କର, ଆଉ ଭିଡ଼ିଓ ଭଲ୍ ଲାଗଲା ହେଲେ ଗୁଟେ ଲାଇକ୍ କରିଦେବ। ଆଜିର୍ ଲାଗି ଏତ୍କି ନ। Thank you.